ଖାଇକରି ବୋଲଛେଁ ନି ବୋଲଛେଁ। ମସ୍ତ ହେଇଛେ ଆମର୍ ଭେଣି ବିଛଲ ଘେଙ୍ଗଲ ତୁନ୍। ଦେଖବାକେ ଯେଡ଼େ ସୁନ୍ଦର ବୋଲୁଛୁ, ଖାଇବାକେ ବି ହେତେ ଟେଷ୍ଟି। ଦେଖଲେ ଟୁଣୁ ଲାଲ ବାହାରି ଯିବା, ଖାଏତି ଖାଏତି ବାଗିର୍ ଲାଗ୍ବା। ବାକି ସତ୍, ଖାଏତି ଖାଏତି ବାଗିର୍ ହିଁ ଲାଗ୍ବା, ବିନା ମସଲା, ବିନା ତେଲର୍ ତୁନ୍। ହେଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ଭ୍ଲଗ୍‌କେ। ଆମେ ତ ଭଲ୍ ଅଛୁ, ଆଶା କରୁଛୁଁ ଭଗବାନଙ୍କର ଦୟାନୁ ଆପଣମାନେ ବି ଭଲ୍ ଥିବେ। ଆର୍ ମୋର୍ ମୁହଁକେ ଉଲ୍ମା ଢାଲାନ ବୁଗା ଏଡ଼େ କରି କରି ମୁହଁକେ ବୋଲୁଛୁ ଫୁଲେଇଛେଁ। ବୁଆ ଗୋ, କେଁ କଥା ଭାବୁଛୁ ରେ ପୁଷ୍ପା? ଏତେ ନେ ଭାବ୍। ଭାବବାର୍ ତ ଅଛେ ମୁଡ଼େ, ଆର୍ ନେ ଭାବଲେ ହେବା? ଆର୍ ଇଟା ମୁଇଁ ବେଲହର୍ ବେଲିଆ ସମିଆ ଆର୍ ଘରେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି କରବାର୍ ଷ୍ଟାର୍ଟ କଲିନ। ଦିନ୍ ଭର୍ ଶୁଇଲି, ଶୁଇଲି, ଶୁଇଲି ନିଶତେନ୍। ଆର୍ ବେଲ୍ ବୁଡ଼େ ଉଠଲି, ଦେଖୁଛ ଖରା ଛେଁ, ଖରା ଛେଁ କରୁଛେ। ଆର୍ କବାର୍‌କେ ବୋଲଛୁ, କରବାକେ ମନ୍ କଲି। କାଁ କରିକି ଆଜକା ଥିଲା ସଣ୍ଡେ ଆର୍ 26 ଜାନୁଆରୀ। ବେଲେ କବାରର୍ ହେତେ ଭିଡ଼୍ ନି, ଆର୍ ପରିବାର୍ ଜାଗିର୍ ଥିଲେ ସଭେ ଘରେ। ଯେ କାଁ କରବୁ, ଖାଇ ପିଇ କରି ଗଦେଇଛନ୍ ସବୁ। ମାଜମି ଗାଁ ଜାଗିର୍ ଖୁରି କିନା, ନେ ମାଜଲେ ନେ। ଆର୍ ଆମର୍ ଇ ଅମୃତଭଣ୍ଡା ଗଛେ ବୋଲୁଛୁ, ଫଲ୍ ସବୁ ମୂଷା ଖାଇ ଦଉଛି। ଆର୍ ସେମି ଦେଖ ତ କେନ୍ତା ସୁନ୍ଦରା ସୁନ୍ଦରା ହେଇଛେ ଯେ ଆମର୍ ଗଛେ। ଇଟା ବାକି ସେଲୁଆ ସେମି, ଗଛ୍ ଉପରେ ଅଛେ ବତର୍ ବତର୍ ସେମି ଯେ ତୁଲି ପାରଲେ ତ ଆର୍ ଖାଇ ପାରଲେ ତ। ମନ୍ ଥିଲେ କାଁ କରବୁ, ତୁଲି ନାଇଁ ହେବା। ଆର୍ ଇଟା ତଲେ ବୋଲଛୁ ଏବେ କଅଁସି କଅଁସି ହେଇକରି ଫଲୁଛେ ଯେ କେଭେ ବତିଲେ ଖାଏତୁଁ ବୋଲୁଛେ। ଇଟା ଖରା ବୋଲୁଛୁ ଡାବି ଆନଲାନ, ଛାଏଁ ବି କଲାନ। ଆର୍ ଆମେ ଇଟା କେନ୍ତା କରି ଗଛ୍ ଖୁତେଇଛୁଁ, ତାର୍ ମାନେ ଆମେ ନ ତ ବଡ଼୍ ବଡ଼୍ ଗଛ୍ ନାଇଁ ନ ବେଲେ ଛୋଟ୍ ଛୋଟ୍ ଗଛ୍ ଇଟା ଖୁତେଇଛେଁ। କାଁ କରି ଡାଲ୍ ଜହ ତଲକେ ତଲକେ ହେଇଗଲାନ ଯେ ଇଟା ବାଡ଼ି ଦେଇ ଦେଇ ଉପରକେ ଖୁତେଇଛେଁ। ଏଟା ଲାଇଟ୍ ଉପରେ ରଖିଛେଁ, ଲାଇଟ୍ କେନ୍ତା କରିଦେଇଛେଁ। ନେ କାଟୁ ରେ ବୁଆ, ନେ କାଟୁ, ଛାଏଁ ତଲ୍ ଟିକେ ହେବା, ଖରା ମାସ୍ ଆଏଲାନ ବୋଲିକରି ଏତେ କଥା ନାଇଁ ହେଲେ କାଁ ହେତା। ଆରୁ ବୋଲୁଛୁ ଇଟା ଆହାଦେ ଘର୍ ଦୁଆର୍ ଟିକେ ଖିର୍ଲାମି ବୋଲୁଛେଁ। ଆର୍ ବାହ୍ନି ବେଟ୍‌ଲି, ଆର୍ ହୁରୁ ବୁଟୁ, ହୁରୁ ବୁଟୁ ଘର୍ ଦୁଆର୍‌କେ ଖିର୍ଲଉଛେଁ। ଭିଡିଓଟା କରି ନାଇଁ ପାରଲି, କାଁ କରବୁ କହ? କରି ପାରଲେ ତ କବାର୍। ଆର୍ ଇହାଇ ବୋଲୁଛୁ, ଆଗୋ, ଯେତେ ହଉଛେ ବତେ ଯେ, କାଣା କହେଲେ ଅଛେ। ଆରୁ ଇଟା ମୁଇଁ ଦୁଆର୍ ଦୁରି ଟିକେ ବନ୍ଧେଇ ଦଉଛେଁ, ଆର୍ ବେଲହୁର୍ ବେଲ୍ ସମିଆ ହେଲାନ। ଆରୁ ଖୁରିକିନା ମାଜ୍‌ମି, ଫେର୍ ରାନ୍ଧ୍‌ମି ବାଢ଼୍‌ମି, ମତେ ଟିକେ ଜହ ଉଛୁର୍ ହେଇଯିବା ବାଗିର୍ ଆଜିକା ଲାଗୁଛେ। ଆରୁ କେନୁ ଆଏଜକାଲ୍ କେନୁ ବଢ଼େ ରାନ୍ଧ୍‌ଲେ କିଏ ଖାଉଛନ୍ ଯେ, ଡିଲେ ହଉଛେ ସବୁ ରାନ୍ଧ୍‌ବାର୍ ବାଢ଼ବାର୍। ଆର୍ ରାତି ତାର୍ ମାନେ ରାନ୍ଧ୍‌ବୁ, ଖାଏବୁ, ବଢ଼ିଆ ହେସି, ଗରମ୍ ଗରମ୍ ଖାଏବୁ। ନାଇଁ ହେଲେ ଶୀତ୍ ମାସେ ରାନ୍ଧି ଦେଇଥିବୁ ବୋଲେ ଚେଁ କରବା, ଖାଏବାକେ ମନ୍ ନାଇଁ ଲାଗେ, ହେଥି ଲାଗି ବୋଲି କରିକିନି ପହେଲାନୁ ନାଇଁ ରାନ୍ଧେ। ଆରୁ ଚୁଏଲ୍ ପାସେ ଯଦି ବସ୍‌ଲୁ କାଠ୍ ଝାଁଟି ଇଟା ସେଟା କରି କରି ରାନ୍ଧ୍‌ବାର୍‌ଟା 2 ମିନିଟର୍ କଥା, ବେଲ୍ ନାଇଁ ଲାଗେ, ହେଥିର୍ ଲାଗି। ଇଟା ଆସ୍‌ଲେ କେରେ? ଆର୍ ମୁଇଁ ମାଜୁଛେଁ ଇଟା ଖୁରିକିନା। ବୁଆ ଗୋ, ଗାଁନୁ ସଭେ ଖାଇ ଖାଇ କରି ଆନିକରି ଗଦେଇ ଦେଲେ କାରେ ଆମର୍ ଚୁଆଁନ, ମୁଇଁ ମାଜ୍‌ମି ବୋଲିକରି, ହେନ୍ତା ହେଇଥିବା। ହେଥିର୍ ଲାଗି ଥାକି ଥାକି ମାଜୁଛେଁ। ଆର୍ ମୁଇଁ କେନ୍ତା ବସିଛେଁ ଦେଖୁଥିବେ ତ, କିଏ କିଏ ଦେଖିକରି ବି ଅନୁମାନ କରିପାରୁଥିବେ କେନ୍ତା ଲୋକ୍ ବାଗିର୍ ବସିଛେଁ ଯେ। ପିଢ଼ାଥି ବସିକରି ଖୁରିକିନା ମାଜୁଛେଁ। ଆର୍ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ବେଟୁଛେଁ, ଆର୍ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ରେତୁଛେଁ। ଆର୍ ଗୁଟେ କଥା ହେସି, ମାର୍କ କରିଥିବେ, ଯେନ୍‌ମାନେ ଘରେ ମାଜୁଛନ୍ ତ ନାଇଁ ଜାନି ପାରୁଥିବେ, ଆର୍ ଆମେ ଯେନ୍ ବାହାରେ ମାଜୁଛୁଁ ବେଲେ କିନି ପବନ୍ ଯେନ୍ ନାଇଁ ମାରୁଛେ, ଇଆଡ଼େ ମାଜ୍ ତେଲ୍ ଯାଉଥିବା ବେଲେ ଇଆଡ଼େ ଖୁରିକିନା ସୁଖ୍ ତେଲ୍ ଯାଉଥିବା। ୱାନ୍ କର୍ ଯଦି ଫେର୍ ଧୁଇଲା ବେଲେ ଚାପେ ନାଇଁ ରେତଲୁ, ପୁର୍ରା ପୁର୍ରା ଦିସ୍‌ବା। କହେବେ ଏ କଥା। ମୋର୍‌ଟା ତ ହେନ୍ତା ହେସି, ଜହ ଖୁରିକିନା ମାଜି ଯିବା ବେଲେ ହେନ୍ତା ହେସି, କମ୍ ମାଜ୍‌ଲେ ବେଲେ ନାଇଁ ହେତା, ଶୁଖି ଯାଏସି। ମୁଇଁ ତ ଅଧା ଖୁରିକିନାକେ ପାଇପ୍ ଥି ଫେର୍ ଭିଜା ତେଲ୍ ଯାଉଥିସି, ଅଧାକେ ଗଞ୍ଜର୍ ପାନି ପକା ତେଲ୍ ଯାଉଥିସି, ଆରୁ ଫେର୍ ରେତି ରେତି କରି ଧୁଇସି, ନାଇଁ ହେଲେ ତ ଯେନ୍ ମସ୍କିଲ୍ ଯେ କହେଲେ ନାଇଁ ସରେ। ଆଉ ଇଟା ରାତି କିନି ଛୁଆମାନେ ନାଇଁ ଖାଏବାର୍ ପିଇବାର୍, ଟୁଣ୍ ମୁଣ୍ ଘା ହେଇଯାଉଛେ, ଛତନେଇ ଯାଉଛେ ଜର ତପର୍ ଲାଗି। ଆର୍ ଆମର୍ ନନୀକେ ବି ବନେଇ ହେଇଗଲାନ। ବେଲେ ଇଟା କିନି କାଏଁ ତୁନ୍ ଟିକେ ଖାଏତେ ଗା ବଏଲି, ଆରୁ ଅଣ୍ଡା ଦୁଇଟା ଅଛେ ଯେ ହେଟାକେ ଭାଜ୍ମି ଇହାଦେ। ଇ ବା ଟିକେ ନୁହେଁ, ଆର୍ ରାନ୍ଧି ଦେଲେ ଖାଏବେ ବୋଲିକରି ଇଟାକେ ମାତ୍ର ଦୁଇଟା, ତିନ୍ ନାଇଁ। ବେଲେ ଏନ୍ତା କରିଦେସି ଯେ ଖାଏବେ। ଆର୍ ଗୁଟା ଗୁଟା ଅଣ୍ଡା ଖାଏବାକେ ପସନ୍ଦ ନାଇଁ କରନ୍ ଇ ଛୁଆମାନେ। ବେଲେ ହେଥିର୍ ଲାଗି ଫଟେଇ ଦେଇକରି ଭାଜି ଭୁଜା ଦେଇକରି ରାନ୍ଧଲେ ନିକି ଖାଏବାକେ ମନ୍ କରସନ୍। ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍‌କେ ବଜେଇ ଦେବେ। ଏନ୍ତା କି ମୁଇଁ ଯେନ୍ ଭିଡ଼ିଓ ଅପଲୋଡ଼ କଲେ ନୋଟିଫିକେସନ୍‌ଟା ଆପଣମାନଙ୍କର୍ ନିକେ ପହଲା ପହଞ୍ଚିବା। ଆର୍ ମୁଇଁ ଭିଡ଼ିଓ କର୍ମି ବୋଲିକରି ଭାବିଥିଲି, ପିଠାରଟା କରି ନାଇଁ ପାରଲି। ବାକି ଆର୍ ଦିନେ ବେଲେକେ କର୍ମି, ଟାଇମ୍ ଟିକେ ଦଉନ୍। ନାଇଁ ପାରଲି ବେଲେ କିନି ଭଲ୍ ନାଇଁ ଲାଗୁଥିଲା ମତେ କାଲିକା ବେଲେ କିନି, ହେଥିର୍ ଲାଗି ମୁଇଁ କରି ନାଇଁ ପାରଲି। ଆର୍ ହେଟା ଶୁଇଲି ଶୁଇଲି ଆର୍ ବେଲ୍ ବୁଡ଼ା ଇଟା ସବୁ କବାର୍ ମାନେ କଲି। ଟିକେ ଦେହ ଭଲ୍ ନାଇଁ ରହେବା। ଆର୍ ଆମର୍ ଦେହ କାଣା କି ଘାଏକେ ବନେଇ ହେଇଥିବୁ, ଘାଏକେ ଟିକେ ବନେଇ ନାଇଁ ରହେବାର୍ ଦେହ, ହେଥିର୍ ଲାଗି କିନି। ଆରୁ ମତେ ଟିକେ ଫ୍ରି ଲାଗୁଛେ କର୍ମି, ଆରୁ ହେଥିର୍ ଲାଗି କିଛି ନାଇଁ କରବା। ଏଟା ଅଣ୍ଡାକେ ଭାଜି କରି କାଢ଼ିଦେଲିନ, ଆର୍ କେନ୍ତା କରି ରାନ୍ଧୁଛେଁ ଯେ ଦେଖୁନ୍। ଆରୁ ଏଟା କିନି ଉଏଲ୍ ପାତଲ୍ ଘଣ୍ଟା କାଟିଛେ, ବାକି ମସଲା ମୁସଲି ବାଟିଥିଲେ କିନି ଜହ ନାଇଁ। ମସଲା ନାଇଁ ବାଟି ମୁଇଁ। ଟିକେ ଗୁଣ୍ଡ ମସଲା ଲଗାଲେ ହେତେ ଟେଷ୍ଟ ଲାଗେ। ବଟା ମସଲା କିନି ଜହ ଟେଷ୍ଟ ଲାଗ୍ସି। ବଟା ମସଲା ହେଇଥିଲେ ଭଲ୍ ହେତା ଯେ, ବଟା ମସଲା ନାଇନ ମୋର୍ନ। ଆର୍ ମିର୍ଚା ଗୁଟେ ଖୁଟି ଦଉଛେଁ। ହଲ୍ଦି ଭୁରା ମିର୍ଚା ଖୁଟା ଆଜିର ତୁନ୍ ଏ। ହଁ, ଆର୍ ଉଏଲ୍ ଗୁଟେ କାଟିଛେଁ ଆର୍ ଭାଜୁଛେଁ। ଆର୍ ଗୁଟେ କଥା କହୁଛେଁ, ଆମର୍ ଆଡ଼େ ଟିକେ ଟିକେ ଶୀତ୍ କମ୍ଲାନ, ଆର୍ ଖରା ଟିକେ ଟିକେ ବଢ଼୍ଲାନ। ଏ ଖେଡ଼ିଆ ମାନକେ ଆର୍ ଟିକେ ଖରା କରୁଥିବା ବାଗିର୍ ମତେ ଲାଗ୍ସି। ଆରୁ ଆମର୍ ଇଆଡ଼େ ଟିକେ କମ୍ କରସି। ଏ ଖେଡ଼ିଆ ଆଡ଼େ ଟିକେ ଜହ ଖରା କରସି। ବେଲେ ଭେଲ୍ ହେନ୍ତା ଲାଗୁଥିବା କେଁ ବୋଲଛେଁ। ଆମର୍ ଆଡ଼େ ଯେନ୍ତା କଲେ ବି ଟିକେ ଖରା ବନେ ବଢ଼ି ବସ୍ଲାନ, ଖରା ତାର୍ ମାନେ ଦୁଆରେ ରହି ନାଇଁ ହେବାର୍। ଆରୁ ଶୀତ୍ ବି ଟିକେ ଟିକେ କମ୍ଲାନ, ଯେନ୍ତା କି ଡାବି ନାଇଁ ହେଲେ ରହି ନାଇଁ ହଉଥାଇ, ସବୁବେଲେ ଡାବି ହେବାକେ ପଡୁଥିଲା ଯେ ହେନ୍ତା ନାଇଁ ଲାଗ୍ବାନ। ଇହାଦେ ଟିକେ କମ୍ କମ୍ ଉଢ଼ା ପିଢ଼ା ଲାଗୁଛେ। ଆରୁ ଏତକ ଦେଖୁନ୍, ଇ ମାସ୍ଟେ ତ ଫେବୃଆରୀ ଆସୁଛେ, ଫେବୃଆରୀ ଲାଷ୍ଟ ଆଡ଼କେ କିନି ଦେଖିବେ ବହୁତ ଗରମ ଲାଗ୍ବା। ଫ୍ୟାନ୍ ନାଇଁ ଚଲାଲେ ଆରୁ ରହି ନାଇଁ ହୁଏ। ଫ୍ୟାନ୍‌ର ଦରକାର୍ ପଡ଼ବା ତେହେନ। ଆର୍ ଇଟା କିନି ହଲ୍ଦି ହୁଲ୍ଦା ଦେଇଦେଲିନ ଦେଖୁନ୍। ମତେ ବୁଢ଼ୀ ବଲସି ପ୍ରିୟା, ସେ କହ ତ ସବୁଦିନେ ମୁଇଁ ବୁଢ଼ୀ ଲୋକେ ମା ବଲସନ୍ କେଁ କହ। ଏ ପ୍ରିୟା ଗୁଟେ ଚଲନ୍ ହେଟା ଏ, ବୁଢ଼ୀ, ବୁଢ଼ୀ ବୋଲୁଥିବା। ଏ ବା, କୁହୁଲି ଗଲାନ ଘୁଟ୍ ଘୁଟା ହେଇକରି। ପାଏନ୍ ଦେଇଦେଲ ବେଲେ କିନି କୁହୁଲା। ଚୁହ୍ଲି ରନ୍ଧାକେ କେହି ନାଇଁ ପାରେ ରେ ବୁଆ, ଆମେ ରାନ୍ଧୁଛୁଁ ସେନେ ଗ୍ୟାସ୍ ଫ୍ୟାସ୍ ଥି। ଚୁହ୍ଲି ରାନ୍ଧ୍ଲେ ବତ୍ରେ ବତ୍ରେ ହେସି, ଇନେ କାଣା ହେସି କି ଜଲ୍ଦି ସିଝି ଯାଏସି। ତାର୍ ମାନେ ଜଲ୍ଦି ଇଟା ହେଇଯାଏସି, ଆର୍ ଚୁହ୍ଲି କିନି ଧୀରେ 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 ଇଟା ହେଇକରି ହେସି ଯେ କିନି ଭଲ୍ ହେସି। ଆରୁ ଇଟା ଦେଖୁନ୍, ମୁଇଁ ତାର୍ ମାନେ ଇଟା କରିଦେଲିନ, ଆରୁ ପାତଲ୍ଘଟା ଗୁଟେ ମସଲା କଷି ଦେଇକରି ଦେଇଦେଲିନ। ଆର୍ ଆଜିକା ଗୁଟେ କଥା ମୁଇଁ କହୁଛେଁ, ମୋର୍ ମୁଡ଼େ କିନି ଉପି କେଥେଟେ ହେଇଥିଲା, ମୁଇଁ ଭିଡ଼ିଓ ଥି ନାଇଁ ଦେଖେଇ ପାରଲି। ଉପି କିନି କେଥେଟେ ହେଇଥିଲା ବେଲେ କିନି ମୁଇଁ ଏସ୍କା କାଁ କରିଛେଁ, ବେଞ୍ଜାଟି କିନି ମାଖି ଦେଇଥିଲି ମୁଡ଼େ। ଆରୁ ପ୍ରିୟା ବଏଲା, ତୋର୍ ବାଲ୍ ତକ ଲାଲ୍ ଲାଲ୍ ହେଇଗଲାନ ଗୋ ବୋଲୁଥିଲା। ଯେତେ ପାଚଲା ବାଲ୍ ନିକେ ସବୁ ଲାଲ୍ ଦିଶୁଛେ, ଆରୁ କଲା ବାଲ୍ଟା କଲା ଦିଶୁଛେ। ପାଚଲା ବାଲ୍ ତ ଜହଟେ ଅଛେ ବେଲେ କିନି, ଆରୁ କଲର୍ କଲା ବାଗିର୍ ଲାଲ୍ ଯେନ୍ଟା କି ଆମେ ମେହେନ୍ଦି କଲର୍ ଯେନ୍ କରସୁଁ, ହେନ୍ତା ହେଇଗଲାନ ଗୋ ବୋଲିକରି ପ୍ରିୟା ପାଲେ କହୁଥିଲା। ବେଲେ ଠିକ୍ ହେଇଛେ ସିନେ, ମୁଇଁ ହେନ୍ତା କର୍ମି ଏକା ବଏଲି। ଆର୍ ଏଟା କିନି ବାଟିଥିଲି, ଗ୍ରାଇଣ୍ଡର୍ ଥି ବାଟ୍ଲି, ବେଞ୍ଜାଟି ପତର୍ ଆନ୍ଲି, ଆମର୍ ପାଖେ ଅଛେ। ଆରୁ ହେଟାକେ ବାଟ୍ଲି ଆର୍ ଦେଇନେଇଥିଲି ମୁଡ଼େ ପୁରା। ଆର୍ ଫିର୍ 2 ଘଣ୍ଟା ତକ୍ ରଖ୍ଲି, ବେଲେ ସାମ୍ନା ଥି ଟା ରହିଥିଲେ ସିନେ ମାନେ ହେଇଥିଲା। ଆରୁ ଫିର୍ ଧୁଇଦେଲି ମୁଡ଼୍। ଆରୁ ଇଟା କିନି ଆମେ ରୁଟି ଖାଉଛୁଁ ଦୁହି ଲୋକ ସଖାଲୁ ସଖାଲୁ। ତାର୍ ମାନେ ଛୁଆମାନେ ବେଲେ ପ୍ରିୟା ଖାଇକରି ଗଲାନ। ଆରୁ ମୁଇଁ ଇଟା, କିରଣ ବି ତ ସଖାଲୁ ଖାଇ ଖୁଆ କରି ଗଲାନ। ମୁଇଁ ଇଟା କିନି, ଦାଏଲ୍ ଥିଲା ଆରୁ ରାତିରର୍ ଦାଏଲ୍ ଥିଲା ଆର୍ ଆଲୁ ରନ୍ଧା ହେଇଛେ କିନି, ବେଲେ କିନି ହେଟା ରାତିରର୍ ଦାଏଲ୍ ଟିକେ ଆନଲି, ଏଟା ଖାଉଛେଁ। ଆରୁ ତାର୍ ବାପା ଆଲୁ ତୁନେ ଇଟା ଖାଉଛନ୍। ମତେ ଟିକେ ସୁଖା ରୁଟି କିନି ଭଲ୍ ନାଇଁ ଲାଗେ, ହେଲେ କାଁ କରବୁ କହ, ଖାଇବାକେ ପଡ଼୍ସି। ଚାହା ଥି ଖାଇଲେ ସୁଖା ରୁଟି ଜହ ବନ୍ ଲାଗ୍ସି, ବାକି ମୁଇଁ ଚାହା ଚୁହି ନାଇଁ ବନେଇ। ଆରୁ ଇଟା କିନି ରାତି ଆମେ କୁବିଟା କାଟୁଛୁଁ, ରାନ୍ଧମୁ ବୋଲିକରି। ଦାଏଲ୍ ରାନ୍ଧିଛୁଁ। ଆରୁ ନନିକେ କୁବି କାଟ୍‌ରେ ରାନ୍ଧମା ବୋଲିକରି କହେଲି ବେଲେ କିନି ହଁ ଭାଜ୍ମା ବେଲା। ଆଉ ଇଟା କୁବି ତାର୍ ମାନେ କାଟୁଛେଁ ମୁଇଁ। ଆରୁ କାଣା ହେଇଛେ କହେମି, କାଟିଦେ ରେ ଝି, ଆର୍ ତୁଇ ଇଟା କର୍ ବୋଇଲି, ତୁଇ ଚକୁଥି କାଟ୍, ପନଖିଥି କାଟ୍‌ମି ହେନ୍ତା ହେଲେ ବୋଇଲି, ବିଲକୁଲ୍ ନାଇଁ ମାନେ। ପନଖିଥି ନାଇଁ, ତୁଇ ଚକୁଥି କାଟ୍ ବେଲେ ମତେ ଚକୁଥି କାଟ୍‌ବାକେ ପସନ୍ଦ ନାଇଁ ଲାଗେ। କାଁ କରି ପସନ୍ଦ ନାଇଁ ଲାଗେ, ମୋର୍ ହାତ୍‌କେ ଜହ ମୁଇଁ ଡରସି, ଯଦି କଟି କୁଟା ଗଲା ବେଲେ ବା ବଲସି। ଆର୍ ଇମାନେ ଚକୁ କାଟ୍‌ବାକେ ତାହାକୁ ପସନ୍ଦ, ପ୍ରିୟା, କିରଣ ସଭେ କାଟୁଛନ୍ ଚକୁଥି। ଆରୁ ମୁଇଁ ହେଥିର୍ଲାଗି ପନଖିଥି କାଟ୍‌ସି। ଆର୍ କାଟି କୁଟା ସାଏଲି, ଆର୍ ଇଟା କିନି ଭାଜ୍‌ମି ମୁଇଁ ଇହାଦେ। ଆର୍ ଆମର୍ ଘରେ ମସଲା ଜରି ଦେଖ କେନ୍ ଗଦା ହେଇଛେ ଯେ, ସେ ଗୁଣ୍ଡ ମସଲା ଯେ ଦେଖିଆବୁ ଗଦା ହେବା ହେତି। ଆର୍ 2 ଦିନ୍ ନାଇଁ ଯିବାର୍ ପାକଟେ ମସଲା। ଏନ୍ତା। ଆର୍ ଇଟା କିନି ମିର୍ଚା ଖୁଟୁଛେଁ। ହେତ୍କିରେ? ଆର୍ ହଁ, ହେତ୍କିରେ ବେଲେ ଗୁଟେ ଦୁଇଟା ତ ଲଗାବୁ, ଆର୍ କାଁ ଜହ ଲଗାବୁ କି କମ୍ ଲଗାବୁ? ଚାରିଟା, ଦୁଇଟା। ଦୁଇଟା କି ନାଇଁ ହେ ଚାରିଟା। ଇଟା ଭାଜି ଦଉଛେଁ ପାତଲ୍‌ଘଣ୍ଟା। ପିଆଜ୍ ପୁଜି ନାଇଁ ଦେବାର୍ ନ, ପାତଲ୍‌ଘଣ୍ଟା ଆରୁ ଇଟା କରି କୁବିକେ ଭାଜି ଦେଉଛେଁ, ସତଲି ଦେମି। ନୁନ୍ ନୁନା ଟିକେ ଦେଇଦେସି। ଏଟାକେ ସିମ୍ କରି କରି ଭାଜି ଦେଲେ କିନି ବନେଇ ହେବା। ଆରୁ ଭିଡ଼ିଓକେ ତ ଜହ ଲମ୍ବା ନାଇଁ କରେ ନାଇଁ ରଖମା। ଭିଡ଼ିଓକେ ଦେଖୁନ୍, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ କରବାରଟା ବିଲକୁଲ୍ ବି ନାଇଁ ପାସରିବେ। ଆରୁ ଟିକେ ଟିକେ ଦେଖୁଥୁନ୍ ଭିଡ଼ିଓ, ସପୋର୍ଟ ଟିକେ କରୁନ୍, ନାଇଁ ହେବାର୍ କିଛି। ଆରୁ ଭିଡ଼ିଓ ବି ଦେଇ ନାଇଁ ପାରୁଛେଁ ମୁଇଁ ଇହାନି, ଦେହ ଟିକେ ଭଲ୍ ନାଇଁ ରହୁଛେ, ମନ୍ ଟିକେ ଭଲ୍ ନାଇଁ ରହୁଛେ, କିଛି ଭଲ୍ ନାଇଁ ରହୁଛେ, ହେନ୍ତା ଏ। ଆରୁ କିନି ଦେଖୁନ୍, ଜହ ଲମ୍ବା ନାଇଁ କରେ ଭିଡ଼ିଓକେ, ଇନ ରଖମା। କାଲିକା ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ 2 ବଜେ। ବାଏ।